ମିର୍ଚା। ଗୁଡ୍ ଆଫ୍ଟରନୁନ୍ ଫ୍ରେଣ୍ଡସ୍। ମର୍ଣ୍ଣିଂରୁ ଦେଖୁନ୍, ଇଟା ଉଷୁନା ଚାଉଲ୍ ଆଉ ବିରି ଦାଇଲ୍କେ ବତୁରେଇ ଦେଇଥିଲି, ତ ବଢ଼ିଆ କରି ବତୁରି ଯାଇଛେ ଆଉ ତାକେ ଭଲ୍ କରି ଧୁଇକିନା ମୁଇଁ ଇଟା ରଖିଦେଲିନ। ପ୍ରେସର କୁକର୍ରେ ଆଲୁ ଇଟା ମୁଇଁ ବଏଲ୍ କରିଦେଇଛେଁ। ଫ୍ରେଣ୍ଡସ୍, ଦେଖୁନ୍, ପୁରା ଝିପ୍ ଝିପ୍ ବର୍ଷା, ଇଆଡ଼େ ଟିକେ ଟିକେ ହାୱା ବି ଦଉଛେ। ତ ଗଛ୍ ପତରରୁ ଆପଣମାନେ ଜାନିପାରୁଥିବେ, ଆଉ ମସ୍ତ ପୁରା ଥଣ୍ଡା ଥଣ୍ଡା ଲାଗୁଛେ। ଶୁଇ ଉଠଲା ବେଲେ ତ ମନ୍ ବି ନାଇଁ ଲାଗୁଥାଇ ଖଟ୍ ଛାଡ଼ବାର୍ ଲାଗି, କିନ୍ତୁ ବାଧ୍ୟ ହେଇ ତ ଆସି ଲାଗ୍ବା। ତ ଆଜି କିଛି ଗରମ ଗରମ ବନାମା। ଜୁହାର, ମୁଇଁ କୀର୍ତ୍ତି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ତ ଫ୍ରେଣ୍ଡସ୍, ଏବେ ହଉଛେ ଆଫ୍ଟରନୁନ୍ ଟାଇମ୍, ଆଉ ଟାଇମ୍ ହେଇଗଲାନ 4:30, ଆଉ ବର୍ଷା ବି ଟିକେ ଟିକେ ବାହାରେ ହଉଛେ, ଆଉ ପୁରା ମସ୍ତ ଟିକେ ଟିକେ ଥଣ୍ଡା ଲାଗୁଛେ, ଆଉ ଥଣ୍ଡାରେ ଗରମ ଖାଇବାର୍ ଲାଗି ମନ୍ ଲାଗୁଛେ। ତ ଆଜି ଆମେ ବନାମା ଚକା ବରା, ଯେନ୍ଟା କି ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶା ସ୍ପେଶାଲ ଚକା ବରା। ଆଉ ସମ୍ବଲପୁରୀ ଦିନ ପାଖେ ଆସଲାନ, ମାନେ ଆଜି ହେଇଗଲାନ 18 ତାରିଖ, 1 ତାରିଖ ଅଗଷ୍ଟ 1, ଆପଣମାନେ ଜାନିଛନ୍ କାଣା? ସମ୍ବଲପୁରୀ ଡେ। ଇ ସମ୍ବଲପୁରୀ ଡେରେ ନିଶ୍ଚୟ ଆପଣମାନେ ଇ ରେସିପିକେ ଟ୍ରାଏ କରବେ, ଆଉ କେନ୍ତା ଲାଗଲା ପ୍ଲିଜ୍ କମେଣ୍ଟ ସେକ୍ସନରେ ଜଣାବେ। ତ ଚାଲୁନ୍ ବନାମା ଆଜିର୍ ରେସିପି ଚକା ବରା। ଆଉ ନାଁଟା ଶୁନଲେ ଅଜବ ଲାଗୁଛେ, କିନ୍ତୁ ଦେଖବାର୍ ଲାଗି ବି ହେନ୍ତି ଚକା ଚକା ଦିଶସି, ଚକା ବରା। ତ ଇଟା ବନସି କାଏଁଥିର୍ କାଣା, ତ ସେଥିଲାଗି ଆପଣମାନକେ ଭିଡିଓକେ କଣ୍ଟିନ୍ୟୁ କରି ଲାଗ୍ବା। ତ ସେଥିଲାଗି ଦରକାର ସିଝା ଆଲୁ। ତ ମୁଇଁ ଦେଖୁନ୍ ବଏଲ୍ କରିଦେଲିନ, ତିନିଟା ସିଟି ଦେଇ ଦେଇଛେ, ଆଲୁ ସିଝି ଗଲାନ, ଆର୍ ଖାଲି ତାର୍ ସିଟି ଯିବାର ବାକି ଅଛି, ଜଷ୍ଟ ଆଉ ଟିକେ ଖାଲି ଅଛି 5 ମିନିଟ୍। ଆଉ ବିରି ଚାଉଲ ବତୁରେଇ ଦେଇଥିଲି, ଜଷ୍ଟ ଯେନ୍ତେ ଚାଉଲ ବରା ଲାଗି ଯେତେ କ୍ୱାଣ୍ଟିଟିର ବତୁରା ହେସି, ମାନେ ଅଧା କେଜି ଚାଉଲରେ ଜଷ୍ଟ ଖାଲି ଅଧା କପ୍ ବିରି ଦେଇକିନା ବତୁରେଇଥିଲି, ଆଉ ସେଟା ବି ବତୁରି ଯାଇଥିଲାନ। ଦେଖୁନ୍, ଗ୍ରାଇଣ୍ଡିଙ୍ଗ କରିକିନା ରଖିଦେଇଛେ। ତ ଏଇଟା ବି ରେଡି ହେଇଗଲାନ। ତ ପହିଲା ଆମେ ଆଲୁର ମସଲା ବନାମା। ତ ଚାଲୁନ୍ ଷ୍ଟାର୍ଟ କରମା ଗୁଟେ ଗୁଟେ କରି। ପହିଲା ତ ପିଆଜ ପୁଜି କାଟବାର ଅଛି। ତ ଫ୍ରେଣ୍ଡସ୍, ତାର ଆଗରୁ ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍ ବି ପ୍ରେସ୍ କରବେ, ତ ଆପଣମାନେ ମୋର୍ ଭିଡିଓର ନୋଟିଫିକେସନ୍ ପାଇଯିବେ। ତ କଣ୍ଟିନ୍ୟୁ କରୁନ୍ ଆଜିର୍ ବ୍ଲଗ୍। ମସ୍ତ ଆସୁଛେ କ୍ରିସ୍ପି। ତ କ୍ରିସ୍ପି ତ ଲାଗୁଥିବାର କଥା। କେନ୍ତା ଲାଗୁଛେ ଟେଷ୍ଟ, କେନ୍ତା ଲାଗୁଛେ? ଭଲ୍। ମୁଡ୍ ଉପର କରିକିନା ବତା। ଭଲ୍। ହଉ, ଠିକ୍ ଅଛେ। ଚକା ବରା ଆଉ ତାର ସାଙ୍ଗେ ଚଟନି ଆଉ ମିର୍ଚା। ଆୱାଜ ଆପଣମାନେ ଶୁନି ପାଇଲେ, କୁଡୁମ କୁଡୁମ। ତ ମସ୍ତ କ୍ରିସ୍ପି ହେଇଛେ, ବହୁତ ହି ବଢ଼ିଆ ଲାଗୁଛେ। ଆଉ ତାର ଭିତରେ ଆଲୁ ପୁରା ସଫ୍ଟ ସଫ୍ଟ। ଆଉ ତେତେଲ ଝୋଲରେ ବୁଥିକିନା ଖାଇଲେ ନା, ତାର ଗୋଟେ ଟେଷ୍ଟ ହିଁ ପୁରା ଅଲଗ ଲାଗୁଛେ। ଆଉ ବହୁତ ହି ବେଟର ହେଇଛେ, ବହୁତ ହି ମସ୍ତ ହେଇଛେ, ମସ୍ତ ଲାଗୁଛେ। ତ ଆପଣମାନେ ସମ୍ବଲପୁରୀ ଦିନରେ ଏଇଟାକେ ସାମିଲ କରବେ ତ? ଜରୁର କରୁନ୍, ଆପଣମାନକେ ସିଓର ଭଲ ଲାଗ୍ବା। ଠିକ୍ ଅଛେ ଫ୍ରେଣ୍ଡସ୍, ଠିକ୍ ଅଛେ, ମୁଇଁ ଖାଇ ପିଇ ସାରସି, ଫିର୍ କାମ ଧାମ ଅଛେ, କାମ ଧାମ ସାରଲା ପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେ। ଲିପି ହାଏ, ଲିପି ହାଏ, ଗୁଡ୍ ଇଭିନିଂ। ଆଉ ଦେଖ, ଟାଇମ୍ କେତେ ହେଇଗଲାନ ଦେଖ, ପୁରା 6:15। କାଣା ଖାଇଲୁ ରେ ଲିପି? Finger chips. ଆଉ ମୁଇଁ ଚକା ବରା ବନେଇଛେ, ନାଇଁ ଖାଇଲୁ? ଚକା ବରା ବନେଇଛେ, ନାଇଁ ଖାଇଲୁ? ତୋର ମମି ଧରିକିନା ଆଉଛନ୍, ହେଲା? ଆଜି ସ୍କୁଲରେ କାଣା ହେଲା ଟିକେ କହ, ମଜେଦାର କଥା। ହେଁ? ଓଏ, ସ୍କୁଲରେ କାଣା ହେଲା ଆଜି? ହେଁ? ହଁ, କାଣା ହେଲା? ଟିକେ ଜୋର ସେ କହ। ସରପ୍ରାଇଜ ହେ? ତ କେବେ କହବୁ ଯେ ସରପ୍ରାଇଜ ହେ? ଯେତେବେଲେ ମୋ ଏକ୍ଜାମ ସରବା। ଓହୋ, ଆମର ଲିପିର ଫ୍ରେଣ୍ଡସ୍ ଏକ୍ଜାମ ଚାଲିଛେ, ତ ଆଜି କାଣା ଥିଲା ରେ? SST ନା? ଭଲ୍ କଲୁ? Very good. କେବେ ସରବା? ଆଉ 3 ଡେଜ୍ ନା? ତ କାଣା ଦେଖୁଛୁ ଏଇଟା? ଭୂତ ପେତେ। ଭୂତ ପେତେ ନାଇଁ କାଇ? ଏଇଟା ତ ଭୂତ ହେ ପୁରା। ମତେ ଦେଖିଲେ ଡର ଲାଗୁଛି, ତୋତେ ଡର ନାଇଁ ଲାଗବା? ହେଁ? ହଉ ଦେଖ, ଦେଖ, ବାଏ। ଦେଖ, ଜଲଦି ଖା ପିଇ ଆଉ ପାଠ ପଢ଼, ହେଁ? କାଲି କାଣା ଅଛି? English. Okay, all the best for your exam. Friends, ଇଟା ହଉଛେ ନେକ୍ସଟ ଡେ ମର୍ଣ୍ଣିଂ, ଆଉ ମୁଇଁ, ମମ୍ ଆଉ ଖୁସି ଆସିଥିଲେ, ତ ତିନି ଜଣ ଇଟା ବାହାରଲୁ। କାହିଁ ଯାଉଛୁଁ ଇଟା ଆମେ? ଷ୍ଟିଲ୍ ଦୁକାନ। ତ ଏଇ ପାଖେ ହିଁ ଅଛେ। ତ ଖୁସିକେ କହିଲି ଟିକେ ହାଏ କରବାର୍ ଲାଗି, ସେ ବି ହାଏ କରିଦେଲେ। ଆଉ ଦେଖୁନ୍, ଘରେ ରନ୍ଧାବଢ଼ା ସାରିକି ଏଇଟା ବାହାରିଛୁଁ। ଏଇଟା ହଉଛେ ଆଲୁମିନିୟମ ଫ୍ୟାକ୍ଟ୍ରି, ଆଉ ତାର୍ ଆଗେ ଅଛେ ଷ୍ଟିଲ୍ର ଦୁକାନଟେ। ଆଉ ଇ ଆଲୁମିନିୟମ ଫ୍ୟାକ୍ଟ୍ରିରେ ମାନେ ବନା ବି ହେସି ଆଉ ସେନେ ସେଲ୍ ବି ହେସି, ଆଉ ବହୁତ ହି ରିଜନେବଲ୍ ରେଟ୍ରେ ଆଉ ସବୁ ଜିନିଷ୍ ଆପଣମାନେ ପାଇପାରବେ। ତ ଦେଖୁନ୍, ଆପଣମାନକେ ଟିକେ ବାହାରୁ ଦେଖେଇ ଦଉଛେ। ଆଉ ଜଷ୍ଟ ଖାଲି ଆଉ 2 ଫୁଟ ଆଗକେ ଗଲେ ଅଛେ ଷ୍ଟିଲ୍ର ଦୁକାନ, ଆଉ ଯେନେ ବି ସବୁ ହୋଲସେଲ୍ ଦୁକାନରେ ଷ୍ଟିଲ୍ର ସାମାନ ମାନେ ମିଲସି। ତ ମମ୍ କହିଲେ ଚାଲ ଟିକେ ଯିମା ବୋଲି, ତ ତାଙ୍କର୍ ସାଙ୍ଗେ ଆମେ ଏଇଟା ଯାଉଛୁଁ। ଦେଖୁନ୍, ଏଇଟା ଆସିଗଲାନ, ବହୁତ ହି ପାଖେ ଅଛେ। ତ ଚାଲୁନ୍ ଭିତରକେ ଯିମା। ଆଉ ଇନେ ପିସ୍ ହିସାବେ ନାଇଁ ମିଲେନ, ୱେଟ୍ ହିସାବେ ମିଲସି, ତ ରେଟ୍ ବି ବହୁତ ବଢ଼ିଆ ପଡ଼ସି। ଆଉ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଜିନିଷ୍ ମାନେ ଅଛେ। ଏତେ ବଢ଼ିଆ ବଢ଼ିଆ ଜିନିଷ୍ ମାନେ ଥିଲା ନା, ପୁରା ଲୁଭେଇ ହେଇଯିବେ। ଆଉ ମସ୍ତ ଷ୍ଟିଲ୍ର କପ୍ ମାନେ ଥିଲା, ସେଟା ଦେଖିକିନା ଆଇଲୁ। ଆଉ ଦିନେ ଯାଇକିନା ଆନବାର୍ ଅଛେ, ବାବୁ ଲାଗି ଟିଫିନ୍ ମାନେ ଦେଖବାର୍ ଥିଲା, ସେ ଟିଫିନ୍ ମାନେ ଦେଖଲି, କିନ୍ତୁ ନାଇଁ ଆନିନ। ସେ ଟିକେ ଦିନେ ନେଇକିନା ଯିମି, ସେ ନିଜେ ଚଏସ୍ କରବାର୍ ଥିଲେ ପସନ୍ଦ କରବା, ନାଇଁ ତ କେତେ ବା ଆନୁଥିସି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଚକା ବରା ବନାଲା ପରେ, ଖାଇସାରିଲା ପରେ ଆଉ କିଛି ମୁଇଁ କିଛି ସୁଟିଂ ହିଁ ନାଇଁ କରି। ତ ଛୁଆମାନେ ତ ସକାଳୁ ସ୍କୁଲ ଗଲା ପରେ, ତାପରେ ବ୍ରେକଫାଷ୍ଟ ବନେଇ ସାରିଲା ପରେ, ତାପରେ ଏକାଥରେ ଲଞ୍ଚ ବି ବନିଗଲା। ତ ଲଞ୍ଚର ପ୍ରିପାରେସନ୍ ସରିଲା ପରେ ଆଜି ଆମେ ଯାଇଥିଲୁ ଗୁଟେ ଜାଗାକେ। ତ କେନ୍‌କେ ଯାଇଥିଲୁ? ଷ୍ଟିଲ୍ ଫ୍ୟାକ୍ଟ୍ରି। ଗିନା ତୁଟେ ଏନ୍ତେ ଆନବାର ଥିଲା, ଛିଟିମିଟି ସାମାନ ଟିକେ। ତ କାଣା ଆନିଛୁ ଦେଖୁନ୍, ଦୁଇଟା କଂସା। ମୁଢ଼ି ମୁଢ଼ା ଖାଇବା ଲାଗି ସୁବିଧା ହେବା ବୋଲି। ଆଉ ଖରା ଦିନେ ଛୁଆମାନେ ପଖାଲ ଖାଇବେ ଏଇଠି। ଆଉ ଏଇଟା ଛାନବାର୍ ଲାଗି। ଏଇଟା ଦେଖୁନ୍, ପୁରା ଷ୍ଟ୍ରଙ୍ଗ ଅଛି। ବରା ପକଡ଼ି ଛାନମା ଏଥି, ଛାନଲେ ଆପଣମାନେ ବି ଦେଖବେ। ଆଉ ଗିନା ଦେଖୁନ୍, କେତେ ମସ୍ତ, ପୁରା ଡିଜାଇନ ବାଲା, ସ୍କୋୟାର ବାଲା ଗିନା। ଏଇ ଗିନା ଦୁଇଟା, ଆଉ ଏନ୍ତେ ଗିନା ଦେଖୁନ୍, କେତେ, ଚାରିଟା। ଗୁରସ୍, ଚା, ରୁଟି, କେତେବେଲେ ଆମିଲ୍, ଏଦେ ଆମିଲ୍ ଖାଇବାର୍ ଲାଗି ଦେଖୁନ୍, ବଡ଼ ବଡ଼ ଗିନା। ଚାରିଟା, ଏଇଟା ତିନିଟା, ଚାରିଟା, ଆଉ ଏଇଟା ଦୁଇଟା, କଂସା ଦୁଇଟା। ଆଉ ତାର ସାଙ୍ଗେ ଏଇଟା। ତ ବେସ୍, ଏତ୍କି ହିଁ ଆଣିଛୁ। ଆଉ ଏବେ ଟାଇମ୍ ହେଇଗଲାନ ପାଖାପାଖି କେତେ, 12:20। ତ କାଲିନୁ ଯେନ୍ କଣ୍ଟିନ୍ୟୁ ଥିଲା ଭ୍ଲଗ୍ ଆମେ ଏଣ୍ଡ କର୍ମା। ଯଦି ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍ଟେ କରବେ, ବହୁତଟେ ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡମାନଙ୍କର ସାଙ୍ଗେ। ଆଉ ଯଦି ଚ୍ୟାନେଲ୍ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବେ। ଆଉ ଗୁଟେ ନୂଆ ସୁନ୍ଦର ଭିଡ଼ିଓ ସାଙ୍ଗେ ଦେଖା ହେମା। Till then, bye.